ହ୍ୟାଲୋ ଗାଇସ୍, ଆମେ ଯାଇଥିନୁ ପଣାମୁଡ଼ାକେ ପହରି ଦେଖବାର୍ ଲାଗି ତିନି ମି ପିଲା। ଗନୁ କି ତ ଅଧା ଘଣ୍ଟା ଲାଗଲା ଗାଇସ୍ ମଣ୍ଡପ ଭିତର ନିକି ଯିବାର୍ ଲାଗି। ଯେନ୍ତା ତେନ୍ତା କରି ବି ହଉ ମଣ୍ଡପ ଭିତର ନିକେ ଧରସକଲେ ତ ପହଞ୍ଚି ଗନୁ ଗାଇସ୍। ଗନୁ କି ପହଲା ଦେଖନୁ ପହରି ଟିକେ ବାଗି। ପହରି ତ ଦେଖୁଥିନୁ ନ, ହେଲେ କେନ୍ ଗାଁର ପାର୍ଟି ସମିକ ନାଚୁଥିଲେ ଜାନି ବି ନି ପାରନୁ। ହେଥିର୍ ଲାଗି ପଲେଇ ଆସ୍ନୁ ସିଧା ମଞ୍ଚୁରିଆନ ଖାଇବାର୍ ଲାଗି। ଆମର ଚେଟେ ଚେଟେ ମଞ୍ଚୁରିଆନ ଖାଇବା ବାଲା, ହେଥିର୍ ଲାଗି ମଞ୍ଚୁରିଆନ ଖାଇ ଆସ୍ନୁ। ମଞ୍ଚୁରିଆନ ଖାଇ ସାରନୁ ବେଲେ ପଲେଇ ଆସ୍ନୁ ମୀନା ବଜାର ଆଡ଼େ ଭିତର ଆଡ଼କେ ବୁଲି ଯିବାର୍ ଲାଗି। ଯେନ୍ତା ଭିତର ଆଡ଼କେ ଗନୁ କି ଆମର ଚେଟେ ତ ଦୁଲି ବସ୍ମି ବୋଲି ଘମର କରି ବସିଥିଲା। ଚାଲ୍ ବସାମି, ବଢ଼ା ଘମର କରୁଛୁ ବୋଲି କହନି ବେଲକେ ଏତକର୍ ନି ବସେଁ ବଏଲା। ଆଉ ଭିଡ଼ ତ ଗାଇସ୍ ଯେନ୍ ପ୍ରକାର ହେଇଥିଲା ଯେ ପୁରା ଧନୁ ଯାତ୍ରା ବି ବରଗଡ଼ର ଫେଲ୍ ହେଇଯିବା, ଏତ୍କି ଭିଡ଼। ହେତ୍କି ଭିଡ଼ ହେଇଥିଲା। ଆଉ ଭେଟି ପାଇନୁ ଆମେ ସୁଦନ ବ୍ଲଗରକେ, ସୁଦନ ବ୍ଲଗର ସାଙ୍ଗେ କଥାବାର୍ତ୍ତା ହେନୁ। ତାପରେ ପଲେଇ ଆସ୍ନୁ ସିଧା ଆମେ ଆଇସ୍କ୍ରିମ ଖାଇବାର୍ ଲାଗି। 2 ଲାଖ ଟଙ୍କା ଦେଇକରି ଆମର ବାବୁ ଲାଗି ଗାଡ଼ି ଗୁଟେ ବି ଘିନି ପକାନୁ। ଏନ୍ତା ଛୁଆକେ ଧରିକରି କେନ୍କେ ଯିମି କାଣା ବଲବ, କେନ୍ତା କରସି ଦେଖ। ଯେତ୍କି ଭିଡ଼ ହେଇଛେ ଯେ ଗାଇସ୍, ଛୁଆ ଧରିକରି ଘରୁ ନି ବାହାରବାର କଥା, ହେଲେ ଆମେ ପଣାମୁଡ଼ା ପହରି ଦେଖିଛେ। ଏତ୍କି ବିତା। ବହୁତ ବୁଲା କିନ୍ଦ୍ରା ହେଇଗଲାନ ଗାଇସ୍। ଭିଡିଓ ଭଲ୍ ଲାଗଲା ବେଲେ ପାରବ ବେଲେ ଲାଇକ୍, ଫଲୋ, ସେୟାର ଟେ କରିଦେଇଥିବ, ଆଉ ନି ପାରବ ବେଲେ ନି କରବ ଚାଙ୍ଖୁଡ଼ୁ। ବାଏ ବାଏ, ଫେର୍ ଦେଖାମା ନେକ୍ସଟ ବ୍ଲଗରେ। Bye bye.